ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଉ ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା ପାର୍ଲରରୁ। ପାର୍ଲର ଆସିଛେ ମୁଇଁ। ତ ବହୁତ ଦିନ ଘରେ ରହି ରହି କିଛି ସୁଟିଂ ଫୁଟିଂ ନେଇ ଯାଇ ଯାଇ କରି ବାଲ୍ ବୁଲି ବୁଢ଼େଇ କରି କିଛି ନି ଏଇଟା ନି କରବା। ତ ସେଥିର୍ଲାଗି ଆଜିର ବ୍ଲଗ୍ ବନଉଛେ ପାର୍ଲରରୁ। ତ ପାର୍ଲରର ଭିଡ଼ିଓ କିଛି ନାଇଁ ଦେଖୁ, ଏବେକା ଜଷ୍ଟ ଖାଲି ଆସିଛେ। ଆଉ ଘରର ଭିଡ଼ିଓ ମାନେ ବନାମା, ଆଜିକା ଟିକେ ବାହାରେ କାମ ମାନେ ଅଛେ, ଦେଖମା। ଏକ ଭିଡ଼ିଓ ଅନ୍ କରୁଛେ। ଏନେ କାଣା ହଉଛେ ଏଟା? ବଜରଙ୍ଗ ଦଳର କାଣା ହଉଛେ କେ? ଲସି। କାଣା ହଉଛେ ଆଜିକା? ଓହୋ, ନାଇଁ। ମୁଇଁ କିଏ ବାସନ ମାଜୁଛେ? ମୁଇଁ 2 ଦିନ ମୋର୍ ଦିହ ଖରାପ ହେଲା ଯେ ମୁଇଁ ଘରେ ଖଟେ ଶୁଇନି ଯେ, ତ ଘରର ହାଲତ, ରନ୍ଧା ଘରର ହାଲତ କାଣା କରିଦେଇଛନ୍। ଆର୍ ସଫା ନି କରିଦେବା ତକ୍ ମୁଇଁ ନି ରାନ୍ଧେ। ଅସ୍କଟିଆ ବୋଲି ଅସ୍କଟିଆ, ଇଟା ତ ଅସ୍କଟିଆ, ଅସ୍କଟିଆ ଘର ଦୁଆରର ହାଲତ ଖରାପ କରିଦେଇଛନ୍। ତ ଫ୍ରେଣ୍ଡ ମାନେ, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। କାଲିର ଭିଡ଼ିଓ ଟିକେ ନ ହେଲା, ଆର୍ କାଲି ଥିଲା ଆମର ପଣା ସଂକ୍ରାନ୍ତି। ସମସ୍ତଙ୍କୁ ପଣା ସଂକ୍ରାନ୍ତିର ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା। ତ ଆଜିକା ଚେଞ୍ଜ ଶାଗ୍ ଘିନିଛୁଁ ଆଉ ବାଛୁଛୁଁ। କାଲିର ଭିଡ଼ିଓ ଆର୍ ଆଜିର ଭିଡ଼ିଓ ଦୁଇଟା ମିଶେଇ କରି ବନାମା, କାରଣ କାଲି ଟିକେ ନ ଭିଡ଼ିଓ ବନେଇଥିନା। ତ ଆଜି କାଣା କାଣା ହଉଛେ ଦେଖମା ଚାଲ। ଫ୍ରେଣ୍ଡ ମାନେ, ଏବେକା ଆମେ ଯିମା ଡେଲି ମାର୍କେଟ, ବାବୁ ନୁକୁଛେ କେନ୍ତା। ଡେଲି ମାର୍କେଟ ଆଉ ବଲାଙ୍ଗୀରର ହଟଲି କେନ୍ତା ଅଛେ ଦେଖିବେ, ଚାଲ। ଦୁର୍ଗା ମନ୍ଦିରରେ ପୂଜା ଚାଲିଛେ, ନବରାତ୍ର ପୂଜା। କାଲି ମଙ୍ଗଳବାର, ଆମେ କାଲି ଫେର୍ ଆସ୍ମା ପୂଜାର ଲାଗି। ନି ଯିବା ତ, ବାକି ବାହାରେ କେତେ ଭିଡ଼। ହଟଲି ଭିତରକେ କେତେ ଭିଡ଼ ହେଇଛେ। ସବୁଆଡ଼େ ଦୁକାନ ମାନେ ଅଛେ, ଦୁକାନ ମାନେ। ଓ ରଡ଼ା କିଲ୍ଲା। ସମଲେଇ ମନ୍ଦିର ଭିଡ଼ କେତେ ହେଇଛେ। ହଟଲିରୁ ପଲେଇ ଆସ୍ନା, ତ ଭଲା ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ଓକେ, ବାଏ।